ଜୟ ମା ସମଲେଇ, ସମସ୍ତଙ୍କେ ମୋର୍ ଜୁହାର। ଆଉ ମୋର୍ ୟୁଟ୍ୟୁବ ଚ୍ୟାନେଲ ରିତେଶ ବ୍ଲଗକେ ଆପଣ ମାନଙ୍କୁ ସବକୁ ସ୍ୱାଗତ। ଆଉ ଏଇଟା ତ ମୋର୍ ୟୁଟ୍ୟୁବର ପହିଲ ଭିଡିଓ ହେ। ଆଉ ଚାଲୁନ୍, ଓଡ଼ିଶାନେ ତ ବହୁତ ଜାଗା ଅଛେ ବୁଲବାର୍ ଲାଗି। ଆଜ୍ ଗୁଟେ ଜାଗା ବୁଲିକେ ଯିମା, ଖୋର୍ଦ୍ଧା ଜିଲ୍ଲାର ଅଟ୍ରିକେ। ତାହେଲେ ଚାଲୁନ୍ ଯିମା। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଯାଇଛୁଁ ଏଖେନ୍ ଖୋର୍ଦ୍ଧାକେ। ଏଇଟା ଖୋର୍ଦ୍ଧାର କଲେକ୍ଟର ଅଫିସ ଛକ୍। ତାରପରେ ଏନୁ ଆମେ ଏଖେନ୍ ବାହାରମା ଅଟ୍ରିକେ। ଏଇ ଛକରୁ ଆମେ ଏବେ ଲେଫ୍ଟକୁ କଟିବା। ଏଇଟା ପଲେଇ ଆଇଲା କଣ୍ଟା ଛକ୍ ଖୋର୍ଦ୍ଧାର। ଫାଇନାଲି ଆମେ କଣ୍ଟା ଛକନୁ 5 କିଲୋମିଟର ଆଇଲା ପରେ ଆଉ ଗୁଟେ ରୋଡକେ ଟର୍ନ କର୍ମା। ଏନୁ ଲେଖା ହେଇଛେ ଉଷ୍ଣ ପ୍ରସ୍ରବଣ ପ୍ରକଳ୍ପ ଅଟ୍ରି। ଅନ୍ କଲ? ଭାଇମାନେ, ତ ଫାଇନାଲି ଆମେ ତ ଅଟ୍ରି ପହଞ୍ଚି ଯାଇଛୁଁ। ଏଟା ହେଲା ଅଟ୍ରିର ମେନ୍ ଗେଟଟା। ଏନେ ଲେଖା ହେଇଛେ, ଭିତରକେ ଢୁକବାର୍ ଲାଗି ହେଲେ 5 ଟଙ୍କା ଦରକାର। 5 ଟଙ୍କାର ଗୁଟେ ଟିକେଟ କଟା ହେବା। ଏଟା ବାଇକ ରଖବାର୍ ଲାଗି ପାର୍କିଂ। ମୁଁ ବୋଧହୁଏ ଟିକେଟ କାଟସନ୍। ଗୁଟେ ଟିକେଟର ଦାମ 5 ଟଙ୍କା ଏ। ଆଉ ଦୁଇଟା ଟିକେଟ ନେଇକରି ଆମେ ଭିତରକେ ଯାଉଛୁ। ଇଟା ସେ କୁଆଁଟା ଯେନୁ କି ପାଏନ୍ ବାହାରୁଛେ, ତତଲା ପାଏନ୍। ଓଡ଼ିଶାନେ ବହୁତ କମ୍ ଜାଗା ଏନ୍ତା ଅଛେ, ଯେନେ କି ତତଲା ପାଏନ୍ ବାହାରବାର ଯେନ୍ ଉଷ୍ଣ ପ୍ରସ୍ରବଣ ଅଛେ। ଗୁଟେ ତପ୍ତପାଣି ଅଛେ ଗଞ୍ଜାମରେ, ଆଉ ଗୁଟେ ଅଛେ ଏଟା ଖୋର୍ଦ୍ଧାରେ, ଖୋର୍ଦ୍ଧାର ଅଟ୍ରିରେ। 1 ଘଣ୍ଟାରେ 500 ଲିଟର ଗରମ ପାଣି ବାହାରୁଛେ ଏନୁ। ଏନୁ ଲୋକମାନଙ୍କର ବିଶ୍ୱାସ ଅଛେ ଯେ ଇ ପାଏନ୍ରେ ଗାଧେଇଲେ ଲୋକମାନଙ୍କର ଚର୍ମ ରୋଗ ଭଲ୍ ହଉଛେ। ତାପରେ ପାଏନ୍ଟା ଇନୁ ବାହାରିକିରା ଇ କୁଣ୍ଡ ମାନକେ ଯାଉଛେ। ଚାରିଟା କୁଣ୍ଡ ଅଛେ ଏନେ। ଇଟା ପହିଲ କୁଣ୍ଡ ଏ। ଇଟା 2 ନମ୍ବର କୁଣ୍ଡ ଏ। ତାରପରେ ଇଟା 3 ଆଉ 4 ନମ୍ବର କୁଣ୍ଡ ଏ। ଲେଖା ହେଇଛେ ମହିଳା, ଏଦି ମାଝି ମାନେ ଗଧା ଗୁଧି କରସନ୍। ଇଟା ଦୁଇଟା କୁଣ୍ଡ ଯେନ୍ ପହିଲେ ଦେଖେଇଥିଲି। ଇଟା ଇନର୍ ମାନସିକ କୁଣ୍ଡ। ଇ କୁଣ୍ଡର ଗୁଟେ କାହାଣୀ ଅଛେ। ମକର ସଂକ୍ରାନ୍ତି ଦିନେ ଇନେ ଗୁଟେ ଯାତ୍ରାର ଆୟୋଜନ ହେସି, 4-5 ଦିନ ଯାତ୍ରା ହେସି। ଆଉ ସେ ମାନସିକ କୁଣ୍ଡରେ ମାନସିକ ରଖିକିରି ଯେନ୍ ମାନେ ସୁପାରୀ ଖୁଜସନ୍, ସେ ସୁପାରୀ ପାଇଲେ ତାର୍ ଛୁଆ ପିଲା ନି ହଉଥିଲେ ଛୁଆ ପିଲା ହେସି ବୋଲିକିରା ଲୋକ କଥା ଅଛେ। ଲୋକମାନେ ସେଟାକେ ବିଶ୍ୱାସ ବି କରୁଛନ୍। ଇଟା ଇନର୍ ପାନ୍ଥଶାଳା ଏ। ଲୋକମାନେ ଏନକେ ବୁଲି ବୁଲା ଆଇଲେ ଇନ ରହେସନ୍। ରାତିକା ଯଦି ରହେବାର୍ ଅଛେ, ଇନ ରହେବେ। ଆଉ ଛୁଆମାନଙ୍କର ଦୁଲି ଦୁଲା ଦୁଲବାର୍ ଲାଗି ଇଟା ଦୁଇ ତିନିଟା ସାମାନ ଅଛେ। ଆଉ ଜାଗା ତ ଖାସ୍ ଏତେ ଯତ୍ନ ଫତ୍ନ କିଛି ନି ନେବାର୍। ଯଦି ଜାଗାର ଯତ୍ନ ନେଲେ ଆହୁରି ବଢ଼ିଆ ଦିଶତା। ତ ଫ୍ରେଣ୍ଡସ୍, ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକିରା ଜଣାବେ, ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବେ। ଫିର୍ ଦେଖା ହେବା ନେକ୍ସଟ ଭିଡିଓ ନେ। ଜୟ ହିନ୍ଦ, ଜୟ ଭାରତ।